ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ମୁଇଁ ଯେନ୍ତା କି ଆପଣମାନକେ ଆଗରୁ ଦେଖେଇଥିଲି ଗୁଜୁରାଟର ଆଉ ସବୁ ଭ୍ଲଗ୍, ସବୁ ଅଲଗା ଅଲଗା ଟୁରିଷ୍ଟ ପ୍ଲେସ୍ ମାନେ ଦେଖେଇଥିଲି। ଆଉ ଏଇଟା ହଉଛି ଆମର ଗୁଜୁରାଟର ତାର ମେନ୍ ପ୍ଲେସ୍ଟା ଭେଟ୍ ଦ୍ୱାରିକା, ଯେନ୍ଟା କି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରିବି। ତ ଏଇଟା ଆମେ ଯାଉଛୁଁ ଭେଟ୍ ଦ୍ୱାରିକା ନିକେ। ଆଉ ଏଇଟା ଦେଖୁନ୍, କିଛି ତାର ସାଇଟ୍ ସିନ୍ ଅଛି ଭେଟ୍ ଦ୍ୱାରିକା ଗଲା ବେଲେ। ସାୟଦ ତ ବୋଧେ, ଯେନ୍ ସାଗରଟା ଅଛି, ଯେନ୍ ସମୁଦ୍ର ଅଛି, ସମୁଦ୍ରର ଆର ସାଇଡ୍ ଦି ୟା ଫିର୍ କେନେ ପାକିସ୍ତାନ ଅଛେ ବୋଲିକରି କହୁଥନ୍। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, କେତେ ବଡ଼ ବଡ଼ ସିପ୍ ମାନେ ଅଛେ, ବୋଟ୍ ମାନେ ଅଛେ, ବହୁତ ବଡ଼ ବଡ଼ ପୁରା ସିପ୍ ମାନେ ଅଛେ। ଆଉ ସାଇଟ୍ ସିନ୍ ସବୁ ଦେଖିକରି ପୁରା ତ ଲାଗୁଛେ ପୁରା ମରୁଭୂମି ଲେଖେ। ଆଉ ଦେଖୁଛନ୍ କେନ୍ତା ପୁରା ଡଷ୍ଟ ଧୁଇଲ୍ ପୁରା ଉଡୁଛେ। ଆଉ ମାନେ କି ଯେନ୍ତା ଅଲଗା ଟାଉନ୍ ମାନକେ ଯେନ୍ତା ଘର୍ ଦୁଆର୍ ଥିସି, ନେ ତ ପୁରା ମାନେ ଖାଲି ଖାଲି, ପୁରା ମାନେ ବେଶୀ ଲୋକ୍ ପବ୍ଲିକ୍ ବେଶୀ ନିନ, ଯେନ୍ତା ମାନେ ଫିଲିଂ ଆସୁଥିଲା ନିନ, ବେଶୀ ଘର୍ ଦୁଆର୍ ବି ନିନ। ତ ଆମେ ଏଇଟା ଯାଉଛୁଁ, ଏଇଟା ଅଧେ ପହଞ୍ଚି ବି ଗଲୁନ ଆମେ। ବସ୍ରୁ ଆମେ ଉତରି କରି ଏଇଟା ଆମେ ଏବେ ଚାଲି ଚାଲି କରି ଯାଉଛୁଁ ସେ ଜାଗାକେ, ଯେନୁ କି ଆମକେ ସିପ୍ ଥି ବସି ଲାଗବା। ଖରା ତ ପୁରା ବହୁତ ହଉଛେ। ଆଉ ଏଇଟା ଆମେ ଏବେ ଯାଉଛୁଁ, ଭେଟ୍ ଦ୍ୱାରିକାକେ ଯାଉଛୁଁ। ତ ଆମକେ ହେନୁ ସମୁଦ୍ରରେ ବି ପାର ହେଇକରି ଯିବାର ଅଛି। ତ ଆମେ ଏଇଟା ଚାଲି ଚାଲି କରି ଆମକେ ଆମର ଗାଡ଼ି ବାଲା ଗାଡ଼ି ଆମକେ ଉତରାଲା ଇନେ। ଆଉ ଏଇଟା ଆମେ ଚାଲି ଚାଲି କରି ଯାଉଛୁଁ। ଆଉ ଖରା ପୁରା ବହୁତ ତେଜ ଖରା ହଉଛେ, ଗରମ ଲାଗୁଛେ ବହୁତ। ତ ଆମେ ଏଇଟା ଯାଉଛୁଁ ଇହାଦେ ବୋଟ୍ରେ ୟା ଡଙ୍ଗାରେ, ଯେନ୍ଥି ବି ବସିକରି ଯିବାର ଅଛି, ସେଥିରେ ବସିକରି ଯିମୁ। ଆଉ ଆର ସାଇଡ୍କେ ଯିମୁ। ସେନେ ହିଁ ଭେଟ୍ ଦ୍ୱାରିକାଟା ଆକ୍ଚୁଆଲି ସମୁଦ୍ର ମଝିରେ ହିଁ ଅଛେ ସେଟା, ତ ହେଥିର୍ଲାଗି ଆମକେ ପାର ହେଇକରି ଯିବାର ଅଛେ। ତ ହେନିକେ ଯାଉଁ, ଦେଖମା କେନ୍ତା ଅଛେ, କାଣା ଅଛେ ଯେ। ହଁ। ଯେନୁ ଆମକେ ଯିବାର ଅଛି, ଆମେ ତ ସେ ଏରିଆକେ ପହଞ୍ଚି ଗଲୁନ, ଲେକିନ୍ ଆମକେ ଇନେ ସେ ସିପ୍ ଥି ବସବାର୍ ଲାଗି ଆମକେ ଟିକେଟ୍ କାଟି ଲାଗ୍ବା। ତ ମୁଇଁ ଇନେ ଲାଇନ୍ ଲଗେଇଛେଁ ଟିକେଟ୍ କାଟବାର୍ ଲାଗି, ଆଉ ଆମେ ଯେତ୍କି ଜଣ ଅଛୁଁ, ହେତ୍କି ଜଣଙ୍କର ଆମକେ ଟିକେଟ୍ କାଟି ଲାଗୁଛେ ଫାର୍ଷ୍ଟ। ଭିଡ଼୍ ତ ଦେଖୁନ୍ ଫ୍ରେଣ୍ଡସ୍, କେତେ ଭିଡ଼୍, କେତେ ଲମ୍ବା ଲାଇନ୍ ଲାଗିଛନ୍। ଆଉ ଗରମ ଆଉ ଖରା, ବାପରେ ବାପ, ଯେନ୍ ଗରମ ଖରା ହଉଛେ, ପୁରା ମାନେ ସହି ବି ନି ହଉଥିଲା। ମତେ ତ ଲାଗୁଥିଲା, ମୁଇଁ ଗୋଟେ ଟୋପିଟେ କିନବାର ଇଚ୍ଛା ଥିଲା, ଲେକିନ୍ ଗ୍ରୁପରେ ଅଛୁଁ, ସଭେ ଆଗେ ଆଗେ ଭାଗୁଛନ୍ ବେଲେ କାହିଁ ଅଟକି ବି ନି ହେବାର୍, ଫିର୍ ବିଛଡ଼ି ଯିମୁ, ଅଲଗା ହେଇଯିମୁ ହେଲେ ଫିର୍ ପ୍ରୋବ୍ଲେମ୍ ଏ। ତ ମୁଇଁ କାହିଁ ଆଉ ନି ଅଟକିନ, ଆମର୍ ଟିକେଟ୍ କଟ୍ ବି ହେଇଗଲାନ। ତ ଆମେ ଏବେ ଯାଉଛୁଁ, ଯେନେ ଆମର୍ ସିପ୍ ବସବାର୍ ଅଛେ, ତ ଆମେ ସେ ଜାଗାକେ ଯାଉଛୁଁ। ଆମର୍ ଟିକେଟ୍ ତ ହେଇଗଲାନ, ଆଉ ଏନେ ଆମେ ଯାଉଛୁଁ, ବୋଟ୍ ନିକେ ଯାଉଛୁଁ। କେତେ ସାରା ବୋଟ୍, ବଡ଼େ ବଡ଼େ ପୁରା ବୋଟ୍, ବହୁତ ବଡ଼ ବଡ଼ ବୋଟ୍ ମାନେ ଅଛେ, ବହୁତ ବଢ଼ିଆ ନଜାରା ଅଛେ, ବହୁତ ବଢ଼ିଆ ପୁରା ସିନ୍ ଅଛେ। ତ ଆମେ ଏବେ ଯାଉଛୁଁ ବୋଟ୍ ନିକେ। ପୁରା ବଢ଼ିଆ ଲେଖା ହଉଛେ ନା ଆପା? 16, 60। 16, 16 ହେ। ଆଉ ସିପ୍ ମାନେ ତ ପୁରା ଗୁଟେ ପରେ ଗୁଟେ ପୁରା ଲାଇନ୍ ଲାଗିଛନ୍ ଫ୍ରେଣ୍ଡସ୍। ଦେଖୁନ୍, ସିପ୍ରେ ପୁରା ପୁରି ଫୁଲ୍ ହେଇଯାଇଛନ୍, ତ ବସବାର୍ ଲାଗି ବି ଜାଗା ନି ଥାଇ। ହେଥିର୍ ଲାଗି ଆମେ ସେ ସିପ୍ରେ ଆମେ ନି ଗଲୁ, ଫେର୍ ଗୁଟେ ନୂଆ ସିପ୍ ଲାଇନ୍ ଲାଗ୍ବା ବେଲେ ଆମେ ହେଥିରେ ଯିମୁ କହିକରି ଆମେ ଅଟକି ଯାଇଛୁଁ। ଆମେ ଆଉ ଗୁଟେ ସିପ୍କେ ଆମେ ୱେଟ୍ କରିଛୁଁ, କାଏଁଯେ ଖରା ବି ହଉଛେ ଆଉ ଠିଆ ହେଇକରି ଯା କହେଲା ବେଲେ କମ୍ ସେ କମ୍ ବସିକରି ଯିମୁ, ସଭେ ଏଜେଡ୍ ମାନେ ବି ଅଛନ୍, ତ ବସିକରି ଯିମୁ କହିକି ଆମେ ଅଲଗା ଗୁଟେ ସିପ୍କେ ଆମେ ୱେଟ୍ କରିଛୁଁ। ସିପ୍ରେ ଚଢ଼ିକରି ବସବାର୍ ଲାଗି ବହୁତ ଡର୍ ଲାଗୁଥିଲା। ମତେ ତ ଡର୍ ନି ଲାଗୁଥିଲା, ବାକି ବାପା ମାନଙ୍କର୍ ଲାଗି ଡର୍ ଲାଗୁଥିଲା। ବାଇଚାନ୍ସ ଯଦି ଗୋଡ଼ ଗୁଡ଼ା ଖସରି ଖୁସରା ଗଲେ ପଡ଼ି ପୁଡ଼ା ହେବେ ଭେଲ୍ କହିକିନା ଡର୍ ଲାଗୁଥିଲା। ଲେକିନ୍ ଫାଇନାଲି ଆମେ ସମସ୍ତେ ସିପ୍ରେ ବସିଗଲୁନ, ଆଉ ଆମକେ ସିଟ୍ ବି ମିଲି ଯାଇଛେ। ତ ସମସ୍ତେ ଆମେ ବସିଛୁଁ ସିପ୍ରେ, ବାକି ଭିଡ଼ ବହୁତ ଥିଲେ। ଆଉ ଆମର୍ ସିପ୍ ବି ଷ୍ଟାର୍ଟ ହେଇଗଲାନ ଚଲବାର୍ ଲାଗି। ଆଉ ସିନ୍ ଆଉ ନଜାରା ଦେଖୁନ୍ ଫ୍ରେଣ୍ଡ, କାଏଁ ବଢ଼ିଆ ନି ଲାଗୁଛେ ପୁରା ସିନ୍, ମାନେ ବହୁତ ପୁରା ମସ୍ତ ଲାଗୁଥିଲା। ଆଉ ଆମେ ସିରେ ଯେହେତୁ ଯାଉଛୁଁ ବେଲେ ଆମକେ ପୁରା ହାୱା ବି ପୁରା ମସ୍ତ ଥଣ୍ଡା ଥଣ୍ଡା ପୁରା ଦଉଛେ, ମାନେ ଖରା ଆଉ ପତା ନି ଚଲଲା ହେତ୍କି ବେଲେ, ଥଣ୍ଡା ଥଣ୍ଡା ଲାଗୁଥିଲା, ଭଲ୍ ଲାଗୁଥିଲା। ପକ୍ଷୀମାନେ କେତେ ସାରା ପୁରା ଉଡୁଛନ୍, ତ ତାଙ୍କେ ମାନକେ କିଛି ଖାଇବାର୍ ଲାଗି ଧରିଥିବ ୟା ଫିର୍ କିଛି ମୁଢ଼ି ମୁଢ଼ା କିଛି ଧରିଥିଲେ, ପକେଇଥିଲେ, ସେମାନେ ଆସିକରି କ୍ୟାଚ୍ କରିକି ନେଇ ଯାଉଛନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ଗୁଟେ ସେତୁଟେ ଇଟା ବନା ଚଲୁଛେ, ଲେକିନ୍ ପୁରା ପୁରି ସାୟଦ୍ ସେଟା ଓପନିଂ ନୁହେଁ ହୁଏ ବୋଧେ କେଁ, ବାସ୍, ଲେକିନ୍ ରେଡି ହେଇଗଲାନ, ଯେନ୍ଟା କି ସୁଦାମା ସେତୁ କୁହାଯିସି। ତ ତ ଇଟା ତ ଆମେ ଯାଉଛୁଁ ସୁଦାମା ଆଉ କୃଷ୍ଣଙ୍କର, ଯେନ ତାହାକର ଭେଟ୍ ହେଇଥିଲେ ସେମାନେ, ହେଥିରେ ତାର୍ ନାଁ ଅଛି ଭେଟ୍ ଦ୍ୱାରିକା। ତ ସେନିକେ ଗଲେ ହିଁ ଦେଖମା କାଣା ଅଛି ସେନେ ଯେ। ବାକି ଆମକେ ଇନେ, ଆମେ 5-10 ମିନିଟ୍ ଲାଗି ସିପ୍ ଥିନି ବସିତେ ଫ୍ରେଣ୍ଡସ୍, ପୁରା ଅଧା ଘଣ୍ଟା ଖଣ୍ଡେ ଆମକେ ଲାଗିଗଲା। ଦେଖୁନ୍, ନାନୀ ମାନେ ବି ଇନେ ବସିଛନ୍, ସମସ୍ତେ ବହୁତ ମଜା ଉଠଉଛନ୍, ସମସ୍ତେ ଭିଡ଼ିଓ ଫିଡ଼ିଓ ବନଉଛନ୍, ସୁଟ୍ କରୁଛନ୍, ସମସ୍ତେ ବହୁତ ମଜା କରୁଛନ୍, ମସ୍ତି କରୁଛନ୍। नीचे कैसे, नीचे कैसे? ଫାଇନାଲି ଆମେ ଆମର୍ ମଞ୍ଜିଲ୍କେ ପହଞ୍ଚି ପଲେଇ ଆଇଲୁନ ଫ୍ରେଣ୍ଡ। ବାକି ଆମକେ ଗୁଟେ ଟାଇମ୍ ଦିଆ ହେଇଥିଲା, ଆମର୍ ଟୁରିଷ୍ଟ ବସ୍ ଆମକେ ଟାଇମ୍ ଦେଇଥିଲେ କି ମାନେ ତୁମେ 1 ୟା 1:30 ବଜେ ତକ୍ ତୁମେ ପହଞ୍ଚିଯିବ ଯେନ୍ତା କରି ହେଲେ, ନାହେଲେ ଆମେ ଛାଡ଼ିକି ଭାଗମୁ କହିକି ସେମାନେ କହିଥିଲେ। ତ ଆମକେ ଟାଇମ୍ ଲିମିଟ୍ ଦିଆ ହେଇଛେ, ଆଉ ଏଇଟା ଆମେ ଏବେ ଉତରି କରି ଆମେ ଏଇଟା ଯାଉଛୁଁ ମନ୍ଦିର୍ ଆଡ଼କେ। ମନ୍ଦିର୍କେ ଯିବାର୍ ଲାଗି ତ ବହୁତ ଭିତରକେ ଆମକେ ଟିକେ ଯାଇ ଲାଗ୍ବା, ବହୁତ ମାନେ ଚାଲି ଚାଲି କରି ବହୁତ ଆଗକେ ଯାଇ ଲାଗଲା, ଆଉ ଭିଡ଼ ବି ବହୁତ ଥିଲେ ଫ୍ରେଣ୍ଡସ୍। ପହଲା ତ ସବୁ ଆମକେ ଚପଲ, ମୋବାଇଲ ସବୁ ଆମକେ ରଖି ଲାଗଲା ଫ୍ରେଣ୍ଡସ୍, ଆଉ ସବୁ ଆମେ ରଖିଦେଲୁ। ଭିଡ଼ କେତନା କେତେ ପୁରା ଭିଡ଼ ଅଛନ୍, ବହୁତ ଜବରଦସ୍ତ ଭିଡ଼ ଅଛନ୍। ଲେକିନ୍ ଫ୍ରେଣ୍ଡସ୍, ମନ୍ଦିରର ଭିଡ଼ିଓ ତ କିଛି ମୁଇଁ ଆନି ନି ପାରି, ଖାଲି ଯିବାରଟା ହିଁ ମୁଇଁ ଯାହା ଆପଣମାନକେ ଦେଖଉଛେଁ। ଆଉ ଗୁଟେ ପ୍ରୋବ୍ଲେମ୍ କାଣା ହେଇଗଲା ନା ଫ୍ରେଣ୍ଡସ୍, ଆମେ ଗଲୁଁ, ବଢ଼ିଆ ଗଲୁଁ, ଆଉ ବହୁତ ବଢ଼ିଆ ଆକାରେ ଦର୍ଶନ ବି କଲୁଁ, ବହୁତ ବଢ଼ିଆ ଲାଗଲା, ମହାପ୍ରଭୁଙ୍କର ଦର୍ଶନ କଲୁଁ। ଲେକିନ୍ ଆମେ କାଣା ନା ତାଙ୍କର ସେ ଯେନ୍ ଭୋଗର ଟାଇମ୍ ହେଇଥିଲା ୟା କାଏଁଥିରେ ଟାଇମ୍ ହେଇଥିଲା ଯେ ସେମାନେ ଦରବାଜା ପୁରା ବନ୍ଦ କରିଦେଲେ କହୁନ୍। ତ ଆମେ ରହିଗଲୁଁ ସେ ଭିତରେ, ସେ ପୂଜାରେ ସେ ଟାଇମ୍ରେ ଆମେ ରହିଗଲୁଁ, ପୁରା ହଟକି ଗଲୁଁ ବହୁତ ଟାଇମ୍ ତକ୍। ଇଦି ଯେ ଆମର୍ ଅଧା ଗ୍ରୁପ୍ ବାହାରି ପଲେଇ ଆସିଥିଲେ ଆଉ ଆମେ ଅଧା ଆମେ ରହିଯାଇଥିଲୁଁ ଆମେ। ତ ଫିର୍ ବି ଆମେ କେନ୍ତା କେନ୍ତା କରିକିନା ସେନୁ ବାହାରିକି ପଲେଇ ଆଇଲୁଁ, ମାନେ ଖୋଲଲେ, ଦରବାଜା ଖୋଲଲେ ବେଲେ ଫିର୍ ବାହାରିକି ଆଇଲୁଁ। ଲେକିନ୍ ବାହାରିକି ଆଇଲା ବେଲେ ଫ୍ରେଣ୍ଡ, ଯେତେବେଲେ ଏକ୍ଜିଟ୍ ରାସ୍ତାରେ ଆମେ ବାହାରକେ ଯିମୁ କହୁଥିଲୁ, ତ ସେନର୍ ଯେନ୍ ନନା ମାନେ ଯେନ୍ ଥିଲେ, ଯେନ୍ ପଣ୍ଡିତ ମାନେ ଥିଲେ, ସେମାନେ ପୁରା ବହୁତ ନାଟକ କରୁଥିଲେ ଫ୍ରେଣ୍ଡସ୍, ପୁରା ନି କହୁନ ମାନେ କି ତୁମେ ଏକ୍ଜିଟ୍ ଆଡ଼େ ତୁମେ ବାହାରି ନି ପାର, ତୁମେ ଆଉ ମନ୍ଦିର ସବୁ ଘୁମ, ତୁମେ ଫିର୍ ଯିବ। ଲେକିନ୍ ଆମକେ ଇଆଡ଼େ ଏତ୍କି ଲେଟ୍ ହଉଥିଲା, ଏତ୍କି ଟାଇମ୍ ହେଇଥିଲା ନ କି ମାନେ ଆଉ ଗ୍ରୁପ୍ ମାନେ ସବୁ ଆମର୍ ସେନେ ପହଞ୍ଚି ଯାଇଥିଲେ ନ ବସ୍ ଥି, ଆଉ ଆମର୍ ପାର୍ଟି ହିଁ ଖାଲି ଆମେ ପହଞ୍ଚି ନି ପାରିଥିନୁ, ଅଟକି ଯାଇଥିନୁ ମାନେ କି। ଲେକିନ୍ ସେମାନେ ପୁରା ଜବରଦସ୍ତି ଆମକେ ପୁରା ଆଉ ମନ୍ଦିର ଢୁକ, ଆଉ ମନ୍ଦିର ଢୁକ କହିକି ପୁରା ଜିଦ୍ କରୁଥିଲେ। ଲେକିନ୍ ଫିର୍ ବି ଆମେ, ମାନେ କି ଲାଷ୍ଟରେ ଦୁଇଥର ତିନିଥର କରିକି ଆମେ ବାହାରିକି ପଲେଇ ଆସ୍ଲୁ। ଫାଇନାଲି ବାହାରକେ ବାହାରଲୁ ଆଉ ସମସ୍ତେ ଗ୍ରୁପ୍ ଆମେ ଏକଠା ହେଲୁ ଆଉ ଏଇଟା ଆମେ ରିଟର୍ନ ହଉଛୁ ଫ୍ରେଣ୍ଡ। ସେହି ସିପ୍ରେ ହିଁ ଆମେ ଫିର୍ ଏଇଟା ରିଟର୍ନ ଆସୁଛୁ। ଲେକିନ୍ ସେନର୍ ସିଷ୍ଟମ୍ ବହୁତ ଖରାପ ଲାଗଲା, ବିଲକୁଲ ବି ଭଲ୍ ନାଇଁ ଲାଗଲା। ଯଦି ଆପଣମାନେ କେହି ଭେଟ୍ ଦ୍ୱାରିକା ଯାଉଛନ୍ ବେଲେ ଦେଖିକରି ଫ୍ରେଣ୍ଡ, ସେମାନେ ବହୁତ ଜିଦ୍ ତାହାକର ପୁରା, ମାନେ କି ନନାମାନଙ୍କର ତାହାକର ଜିଦ୍ ବହୁତ ଅଛେ ସେନେ କି ମାନେ ତୁମେ ମନ୍ଦିର ଦର୍ଶନ କର, ସେନେ ତୁମେ କିଛି ଅର୍ପଣ କର ଆଉ ତୁମେ ଯାଅ କହିକିନା କହଲା ବେଲେ। ଲେକିନ୍ କାହାର ଯଦି ପ୍ରୋବ୍ଲେମ୍ ଥିବା ହେଲେ ସେ କେନ୍ତା କରବା? ଆମର ବି ତ ପ୍ରୋବ୍ଲେମ୍ ଥିଲା, ଆମେ ସେ ଜାଗାରେ ଦର୍ଶନ କରମୁ, ସେ ଟାଇମ୍ ହେତ୍କି ଆମର ପାଖେ ନି ଥିଲା ଆକ୍ଚୁଆଲି। କେନ୍ସି ବି ଜାଗାରେ ଏନ୍ତା ସବୁ ସିଷ୍ଟମ୍ ନି କରବାର୍ କଥା। ଲୋକକେ ଯେତ୍କି ଇଚ୍ଛା ଲାଗ୍ବା ସେ ହେତ୍କି ଦର୍ଶନ କରବା, ସେ ହେତ୍କି ଟାଇମ୍ ସେ ରହେବା, ସେ ଜବରଦସ୍ତି ଗୁଟେ ଜିନିଷଟେ ନି କରବା କଥା। ଦେଖୁନ୍ ଫ୍ରେଣ୍ଡସ୍, ଆମେ ତ ହର୍ବର ତର୍ବରରେ ବାହାରିକି ପଲେଇ ଆଇଲୁ, ଯେନ୍ସି ବି ସିପ୍ ମିଲଲା ହେଥିରେ ପଲେଇ ଆଇଲୁ। ଆଉ ପୁରା ଖରା ହଉଛି, ଖରାରେ ବସି ବସି କରି ଇଦି ଯେ ଟାୟାର୍ଡ ଆଉ ଇଦି ଯେ ଟେନସନ୍ରେ ବାହାରି ବୁହୁରାକି ଲାଷ୍ଟରେ ଆମେ ପଲେଇ ଆଇଲୁ। ଆଉ ଆମେ ଏଇଟା ଏଖେନ୍ ପଲେଇ ଆଇଲୁ ହୋଟେଲ ରୁମ୍କେ। ହେଇ ଆଡ଼ୁ ନ ଖାନା ପିନା କରିକିନା ହୋଟେଲ ରୁମ୍କେ ଆଇଲୁ। ଆଉ ପୁରା ବହୁତ ପୁରା ଥକି ଯାଇଛୁଁ, ବହୁତ ଥକା ଲାଗୁଛେ। ଖରା ତ ଏତ୍କି ଯେ ବାପ ରେ ବାପ, ସେ ମରୁଭୂମି ତଲ୍ ପଡ଼ିଯିବା। ଆକ୍ଚୁଆଲି ସେ ବାକି ଲାଗୁଥିଲା କି ମାନେ କି ଆମେ ଗୁଟେ କେନ୍ ଡେଜର୍ଟକେ ପଲେଇ ଆସିଛୁ, କେନ୍ସି ମରୁଭୂମି ନ ଅଛୁ ଯେନ୍ତା ପୁରା ଲାଗୁଥିଲା, ବହୁତ ଥକା ଲାଗୁଥିଲା। ତ ଆମେ ଇନେ ଇହାଦେ ରୁମ୍ ଥି ଖାଇ ପିଇ କରି ତ ଆଇଲୁ, ଟିକେ ରେଷ୍ଟ କରମୁ ଆଉ ଫିର୍ 6 ବଜେ ସାୟଦ ଆମେ ଇନୁ ବୋଧେ ବାହାରି ଯିମୁ କା, ଟିକେ ରେଷ୍ଟ କରମୁ ଆଉ 6 ବଜେ ଫିର୍ ବାହାରମୁ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭେଟ୍ ଦ୍ୱାରିକାର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜରୁର କହେବେ ଫ୍ରେଣ୍ଡ। ତ ଏତ୍କିରେ ମୁଇଁ ରହିଲି, ଫିର୍ ଆପଣମାନଙ୍କର ଲାଗି ଗୁଟେ ଫିର୍ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଆନିକରି ଆଇବି। Take care, bye.